ସୁଗନ୍ଧ ନ ଥିବା ଫୁଲର ମହତ୍ତ୍ୱ ଯେପରି ଜଣାପଡ଼େ ନାହିଁ, ସଦ୍ଗୁଣ ନ ଥିବା ଲୋକର ମହତ୍ତ୍ୱ ସେପରି ଜଣାପଡ଼େ ନାହିଁ। Hello friend, good morning. ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ସ୍ନେହ। ଆପଣ ମାନେ କେନ୍ତା ଅଛନ୍ କହୁନ୍? ମୁଇଁ ଭଲ୍ ଅଛେଁ। ଆଜି ସଣ୍ଡେ, ଫୁଲ୍ ମସ୍ତି ଡେ। ଆମର୍ ଛୁଆ ମାନେ ତ ସକାଳୁ ସଣ୍ଡେ ବୋଲି ସମସ୍ତେ ଡେରି ଡେରିକେ, ବଡ଼ କାଣା ଛୁଆ କାଣା ସମସ୍ତେ ଡେରି ଡେରିକେ ଉଠିଛନ୍। ଆଉ ନାସ୍ତା ଖାନା ପିନା ରେଡି ହେଲାନ, ଖାଇବେ ଏବେ ସମସ୍ତେ। ମୁଇଁ ବି ଇଟା ଗାଧି ଗୁଧା କିନା ଇଟା ଆପଣଙ୍କ ସାଙ୍ଗେ କଥା ହଉଛେଁ, ଖାଇଯିବି ଏବେ। ନେ ଖାଇଯିବା ତେଲ୍ ଖାଇବି ଏବେ। ସୁଗରର ମେଡିସିନ ଖାଇଲେ ସାଙ୍ଗେ ସାଙ୍ଗେ ଖାନା ଖାଇସି ମୁଇଁ, ହେଥିର୍ ଲାଗି। ଆଉ ରାତିରେ ବ୍ଲଡ ପ୍ରେସରର ମେଡିସିନ ଖାଇସି, ସକାଲୁ ସୁଗରର ମେଡିସିନ ଖାଇଦେସି। ଦୁଇ ବେଲ୍ ଖାଇସି ସୁଗରର ମେଡିସିନ। ଆଉ ଆଜି ନା କାଣା ଦେଖାବି ମୁଇଁ ଭାବୁଛେଁ ଗୁଟେ, କାଣା ଦେଖାବି, ଆଉ ଜୁଏଲାରୀ ଦେଖାବି କି ଶାଢ଼ୀ ଦେଖାବି, ଡିସିଜନ ନିହା ନିଏ। ଶାଢ଼ୀ ଲାଗି ବହୁତ ମେହନତ କରେ ଲାଗ୍ସି। ମୋର୍ ଶାଢ଼ୀ ଇଆଡ଼ୁ ସିଆଡ଼େ ଖଟ ତଲେ ବି ଅଧା ରହିଯାଇଛେ କହୁନ୍ ତ। ବହୁତ୍ ଇଆଡ଼େ ସିଆଡ଼େ ରହିଯାଇଛେ। ଆଜି ମୋର୍ ଭଉଣୀର ଜୁଏଲାରୀ ଦେଖାବି ଭାବୁଛେଁ। ଯଦି ହେବା ବେଲେ କିଛି ଜୁଏଲାରୀ ଆଜି ଦେଖାବି ଆଉ କାଲି ଫେର୍ ଦେଖାବି। ତା ସାଙ୍ଗେ ଆପଣଙ୍କୁ ରେସିପି ବି ତ ଗୁଟେ ଦେବି ନା, ହେଥିର୍ ଲାଗି। ଆଉ କାଲି ଯେନ୍ ଜିନିଷ୍ ମାନେ ଦେଖେଇଥିଲି ଆପଣଙ୍କୁ କେନ୍ତା ଲାଗଲା ମତେ କହେବେ, ଭଲ୍ ଲାଗଲା କି ନି ମତେ ଜଣାବେ। ମୋ ଟ୍ରାଇପଡ଼ଟା ଅର୍ଡ଼ର ଦେଲି ନ, ଦୁଇଟା ଟ୍ରାଇପଡ଼ ଅର୍ଡ଼ର ଦେଇଛେଁ, ଛୋଟ୍ଟା ଗୁଟେ, ବଡ଼ଟା ଗୁଟେ କହୁନ୍ ତ। ଦେଖୁଁ କେଭେ ତକ୍ ଆସ୍ବା ଯେ, ସେତ୍କି ଦିନ ତକ୍ ଇଟା ଜୁଗାଡ଼ ଜାଣ୍ଟି ଲାଗିଛେ। ଇଟା ତକିଆ ମାନେ ଯେନ୍ କହେସୁଁ ଆମେ, ତକିଆ ମାନେ ଲଦି ଲୁଦା କିନା ଆପଣଙ୍କ ସାଙ୍ଗେ କଥା ହଉଛେଁ। କେନ୍ତା ହଲୁଛେ ଦେଖୁନ୍ ଏଦେ, କ୍ୟାମେରାକେ ବି ମୁଇଁ ହଲେଇ ଦଉଛେଁ ଟିକେ, ହଲି ଯାଉଛେ ବୋଲୁନ୍ ତ ତକିଆର୍ ଲାଗି। ଠିକ୍ ଅଛେ, ଆଉ ମୁଇଁ କାଣା ଦେଖାବି କାଣା ନାଇଁ, ଫେର୍ ଆପଣଙ୍କର ସାଙ୍ଗେ ଫେର୍ କଥାବାର୍ତ୍ତା ହେବି। ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଗୁଡ୍ ଇଭିନିଂ। ଗୁଡ୍ ଇଭିନିଂ ମାନେ ଇଟା 4:30, 5 ବାଜବା, 4:30 ହେଇଛେ। ମୁଇଁ ଆପଣଙ୍କୁ କହିଥିଲି ଶାଢ଼ୀ ଦେଖାବି, ନହେଲେ ଜୁଏଲାରୀ ଦେଖାବି। ସେଥିର ମୋର୍ ଭଉଣୀର କାନଫୁଲ ଦେଖେଇଥିଲି ତାର କଲେକ୍ସନ। ଆଜି ଜୁଏଲାରୀ ଦେଖାବି କହିଥିଲି, କିଛି କିଛି ଜୁଏଲାରୀ ଦେଖଉଛେଁ। ଯଦି ବେଶୀ ଟାଇମ୍ ହେଇଯିବା ବେଲେ ଅଲଗା ଅଧାଟା କାଲିକେ ଦେଖାବି। ଆଜି ଷ୍ଟାର୍ଟ କରୁଛେଁ, ଦେଖୁନ୍, ଜୁନ୍ହା ପୁର୍ନା ନୁ ବୋଲୁନ୍ ତ। ଏ ଦେଖୁନ୍ ଗୋଟେ ମାଳିଟେ। ଏନ୍ତା ଅଛି ଏଟା। କାନଫୁଲ ବି ଅଛି, ଦେଖଉଛେଁ। କେନ୍ତା ଦୁଶୁଛେ କହେବେ। ଏଟା ପିନ୍ଧଲେ ବହୁତ ଭଲ ଲାଗ୍ସି ଏଟା। ଏଟା ତାରଟା, ଲେକିନ୍ ଆମେ ବି ଦରକାର ପଡ଼ିଲେ ତାରଟା ନେସୁଁ, ପିନ୍ଧସୁଁ ଆମେ ସବୁ। ଆଉ ଗୋଟେ ଦେଖୁନ୍, ଦେଖୁନ୍। ଦେଖୁନ୍, ଏଟା ଆଉ ଗୁଟେ, ଏଟା ଅଛନ୍ ଆମର୍ ଗଣେଶ ଭଗବାନ ଅଛନ୍। ଆଉ ଏଟା ତାର୍ ଚେନ୍ ଏ। ଏଟା ଚାହିଁଲେ ଖୁଲି ବି ପାରମା, ଏ ଲକେଟ୍, ଅଲଗା ଲକେଟ୍ ବି ଲଗେଇକିରି ଏଥିରେ ପିନ୍ଧି ପାରମା। ଏଥିରେ କାନଫୁଲ ବି ଅଛେ, ସେ କାନଫୁଲରେ ବି ଗଣେଶ ଅଛନ୍, ଦେଖୁନ୍। ଏଥି ଦୁଇଟା। ଆଉ ତାରପରେ ଆଉ ଗୁଟେ ଦେଖଉଛେ ଆପଣଙ୍କୁ। ଏନ୍ତା ଛୋଟ ଛୋଟ କଲେକ୍ସନ ମାନେ ବହୁତଟେ ଅଛେ। ଆଉ ଏଇଟା ଦେଖୁନ୍, ଏଟା ଶାଢ଼ୀରେ ପିନ୍ଧବେ କି ଡ୍ରେସରେ ବି ପିନ୍ଧବେ, ଯେନ୍ଥିରେ ପିନ୍ଧଲେ ବି ଭଲ୍ ଲାଗ୍ବା। ଆଉ ତାର କାନଫୁଲଟା ଦେଖୁନ୍, କେଡ଼େ ବଡ଼ ବଡ଼ ଅଛେ, କେତେ ସୁନ୍ଦର ଲାଗୁଛେ। ସୁନ୍ଦର ଲାଗୁଛେ ନାଇଁ? ତାରପରେ ଆଉ ଗୁଟେ ଦେଖଉଛେ। ଏଟା ବହୁତ ଆଘରଟା ମାନେ, ଏବରଟା ମାନେ ବି ଦେଖାବି। ଦେଖୁନ୍, ଏଟା ବ୍ଲାକ୍ ଆଉ କୁନ୍ଦନ, ନାଇଁ, ବ୍ଲାକ୍ ଷ୍ଟୋନ୍ ଆଉ ହ୍ୱାଇଟ୍ ଷ୍ଟୋନ୍ ଉପରେ ଅଛେ, ଗୋଲ୍ଡେନରେ ଏଟା। ଆଉ ସେଥିରେ କାଣା କାଣା ଥିଲା ମୁଇଁ ଦେଖଉଛେ ଆପଣଙ୍କୁ, ଦେଖୁନ୍। ଏଥିରେ ଅଛେ କାନଫୁଲ, କାନଫୁଲ ଅଛେ, ଆଉ ଗୋଟେ ନୂଆ ଜିନିଷଟେ ଅଛେ, ଦେଖୁନ୍, ଯେନ୍ଟାକି ଆମେ ଇନ ମାଖମା, ହେଟା ଏ ମଥାମଣି କହୁନ୍ ତ। ଆଉ ଦେଖଉଛେ, ବହୁତଟେ ସାମାନ ଅଛେ, ଯେନ୍ଟାକି ମତେ ବହୁତଟେ ଛୋଟିଆ ମୋଟିଆ ବହୁତଟେ ରଖିଛେ, ଦେଖାବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ମୁଇଁ 2 ଦିନ, 3 ଦିନ, 2 ଦିନରେ ସରିଯିବା, ବହୁତ ଟାଇମ୍ ହେଇଯିବା, ଆପଣମାନେ ବି ବୋର୍ ହେଇଯିବେ। ହେଥିର୍ ଲାଗି ଏଟା ଗୋଟେ ଦେଖୁନ୍, ଏଟା ରେଡ୍ କଲର୍ର ଷ୍ଟୋନ୍ ଆଉ ଗୋଲ୍ଡେନ୍ କଲର୍ର ଷ୍ଟୋନ୍ ଲାଗିଛେ ଏଥିରେ। ବିହା ବେଲେ, ତାର୍ ବିହା ବେଲେ ପରେ ଏଟା ଆନିଥିଲା, ଦେଖୁନ୍। ଏବେ ତକ୍ ବି ସେ ଗୋଲ୍ଡେନଟା ଫାକା ନିହା, ଫିକା, ଫାକା କହୁଛେଁ। ଫିକା ନିହା ହୁଏ କହୁନ୍ ତ। ଫିକା ହେଇଯାସି ନାଇଁ ଗୁଟେ ଗୁଟେ। ଏ ଦେଖୁନ୍, ତାର କାନଫୁଲ ବି କେତେ ସୁନ୍ଦର ଲାଗୁଛେ ଦେଖୁନ୍, ବଡ଼ ବଡ଼ଟା। ଏଟା ସବୁ ରଖିଛେ ସେ, ଏବେ ତକ୍ ବି ରଖିଛେ। ମୁଇଁ ହେତେ ସୌକିନ ନୁହେଁ, ଆନି ଉନା ଦେସି ବୋଲେ କେତେଲେ କେନ୍ତା ପିନ୍ଧସି। ଇଟା ହେଲା ପିତଲର ଯେନ୍ ନାଇଁ କହେସନ୍, ପିତଲ ତ, ହଁ, ପିତଲ କହେସନ୍। ଦେଖ, ଇଟା ଆମର ଇନକେ ଆଇଥିଲା, ଯାତ୍ରା ନା ରେ? ନୁହେଁ। କାଁ ଗୋଟେ ଏନେ ଟ୍ରାଇବାଲ ଟାଇପର ଗୋଟେ କାଣା ଆଇଥିଲା, ସେଥିରୁ ସେନୁ କିଣିଥିଲା ଦେଖୁନ୍। ଏଦେ, ଇଟା ପିତଲର। ଇଟା ଆମେ ମାଜି ବି ପାରମା। ଏଦେ, ଆର୍ ତାର କାନଫୁଲଟା ହ୍ୟାଙ୍ଗିଂ ବାଲା ଅଛି। କଣ ତ? ଏଦେ। ଏନ୍ତା ଛୋଟିଆ ମୋଟିଆ ବହୁତଟେ ଜିନିଷ ରଖବାର୍ ଲାଗି ତାକେ ବହୁତ ଭଲ୍ ଲାଗ୍ସି ଆଉ ବହୁତ ସଉକି ବି ଏ। ଇଟା ଦେଖୁନ୍, ଇଟା ଗୋଲ୍ଡେନ ଉପରେ, ଇଟା ବି ଶାଢ଼ୀ ଥି, ଡ୍ରେସ୍ ଥି, ଯେନ୍ଥି ବି ପିନ୍ଧି ପାରବେ। ଦେଖୁନ୍, ପ୍ରାୟ ଶାଢ଼ୀରେ ଭଲ୍ ଲାଗ୍ବା ଇଟା। ଡ୍ରେସ୍ ମାନକୁ ଆଉ ଇଟା ଭଲ୍ ଲାଗ୍ବା କେଁ କହୁନ୍? ହଁ, ହେନ୍ତା ଯଦି ହେଭି ଡ୍ରେସ୍ ହେଇଥିବା, ଘାଗରା ଟାଇପର ହେଇଥିବା, ହେଥି ପିନ୍ଧବେ ବୋଲେ ଇଟା ସବୁ ଭଲ୍ ଲାଗ୍ବା। ଆଉ ତାର କାନଫୁଲ ବି ବଡ଼ ବଡ଼ ଅଛେ ଦେଖୁନ୍, ମୋତି ଲାଗିଛେ ତଲରେ, ମୋତି ମାନେ ବି ଭଲ୍ ଅଛେ ତାର ଇଟା। ସବୁକେ ଯତ୍ନ କରିକି ରଖଲେ ତ ଭଲ୍ ହେବା ନା। ଆଉ ଇଟା ଦେଖୁନ୍ ମାଲି, ମୋତି ମାଲି। ଇଟାକେ ଗଣ୍ଠି ଏନ୍ତା ମାରିଦେସନ୍, ଏନ୍ତା କରି ଗଣ୍ଠି ମାରିଦେମା, ଆଉ ବେକଥି ଏନ୍ତା କରି ଡ୍ରେସ୍ ହଉ, ଜିନ୍ସ ହଉ, ଯେନ୍ସି ଥି ବି, କି ପ୍ଲେନ୍ ଶାଢ଼ୀ ଯଦି ପିନ୍ଧୁଛନ୍ ବୋଲେ ବି ଇଟା ପିନ୍ଧଲେ ବହୁତ ଭଲ୍ ଲାଗ୍ବା। ଆଉ ତାର୍ ଇୟରିଂ ଦେଖୁନ୍, କାନରଟା। ମୁଇଁ ତ ସେଟା ଖାଲି କାନର କଲେକ୍ସନ୍ ଦେଖେଇଥିଲି। ଆଉ କେତେଟା ଟପ୍ ମୁଇଁ ହେଦିନ ନାଇଁ ଦେଖେଇ, ଆଉ ଦିନେ ଦେଖାବି ଆପଣଙ୍କୁ। ଆଉ ଗୁଟେ ମୋତି ଉପରେ ଦେଖୁନ୍, ଏଦେ। ଆଉ ସେଥିର୍ କାନଟା ହ୍ୟାଙ୍ଗିଂ ବାଲା ଏ, ଛୋଟ ଛୋଟଟା ଅଛି ଦେଖୁନ୍। ଏଟା ବି ମୋତିର ଏ। ଏଟା ତାର ବିହା ଆଘରଟା ଏ। ଦେଖୁନ୍, ସବୁ କଲର ଷ୍ଟୋନ୍ ଲାଗିଛେ। ଏଟା ସିଲଭର କଲର ଉପରେ ଏଟା ସବୁ କାମ ହେଇଛେ। ଆଉ ତାର ଇୟରିଂ କେ ଦେଖୁନ୍, କେତେ ପୁରୁଣା ପୁରୁଣାଟା ଏଟା। ସେ ଟାଇମରେ ଏଟା ସେ ପିନ୍ଧୁଥିଲା। ଭିତର କାନରଟା ଦେଖୁନ୍। ଇଟା ଯେନ୍ ଦେଖଉଛେଁ, ସେ ତାର ପିନ୍ଧାନିରେ କିଣିଥିଲା ଇଟା। ଦେଖୁନ୍, ହେତ୍କି ବେଲେ ଇଟା ବହୁତ ଚାଲିଥିଲା, କାହିଁ 10 ବର୍ଷର ଆଘର, 11 ବର୍ଷ ଆଘର କଥା ଇଟା। ଆଉ ଇଟା ତାର କାନରଟା। ମୁଇଁ ଆଘର ନୁ ଷ୍ଟାର୍ଟ କରୁଛେଁ ସବୁ ଜିନିଷ। କେତେ ଭଲ୍ ଲାଗୁଛେ ସବୁ। ଇଟା ଆପଣ ଯେନ୍ସି କଲରର ଶାଢ଼ୀରେ ପିନ୍ଧଲେ ଭଲ୍ ଦିଶବା, କାଏଁ ଯେ କି ମଲ୍ଟି କଲର ଅଛେ, ସବୁ ଟାଇପର କଲର ଅଛେ ନା, ହେଥିର୍ ଲାଗି। ଆଉ ଗୁଟେ ଦେଖଉଛେଁ, ଇ ମାଦିଟା ଏନ୍ତା ଟାଇପର ଅଛେ, ଦେଖୁନ୍। ଇଟା ମୟୂର ଅଛେ, ଏନ୍ତା ଦୁଇ ସାଇଡରେ ଏନ୍ତା ପଡ଼ବା। ଦେଖୁନ୍, ମୟୂର ଡିଜାଇନ ଅଛେ, ଏନ୍ତା କରି ପଡ଼ବା ଇଟା। ଆଉ ସେଥିର୍ କାନଫୁଲଟା ଏନ୍ତା ମୟୂର ବଡ଼ ବଡ଼ କାନଫୁଲ ଅଛେ, ଦେଖୁନ୍। ଏବେ ଭଲ୍ ଲାଗୁଛେ ନାଇଁ? ଦେଖୁନ୍, ଆଉ ଗୁଟେ ଏଇଟା, ଏଇଟା ବି ଗଣେଶ ବାବା ଅଛନ୍। ଏବେ ଗୋଲ୍ଡେନ ଉପରେ କାମ ହେଇଛେ, ଗ୍ରୀନର ଷ୍ଟୋନ୍ କାମ ହେଇଛେ। ଏବେ ଦେଖୁନ୍, ଏଟାକେ ଟେମ୍ପଲ ଜୁଏଲାରୀ ସବୁ କହେସନ୍, କାଏଁ ଯେ କି ଭଗବାନ ଅଛନ୍, ହେଥିର୍ ଲାଗି। ଏଇଟା ଇ କାନ ଥି ବି ଗଣେଶ ଭଗବାନ ଅଛନ୍। ଦେଖୁନ୍। ଏଟା ସବୁ ଲକେଟ୍ ଅଛେ, ଲକେଟ୍ ବି ଖୋଲିକିରି ଅଲଗା ଲକେଟ୍ ବି ଆପଣମାନେ ଦେଇପାରବେ। ଦେଖୁନ୍, ଅଲଗା ଚେନ୍ ଥି ବି ଲକେଟ୍ କେ ଲଗେଇକିରି ପିନ୍ଧି ପାରବେ। ଏଦେ ଏନ୍ତା ଅଛେ। ଆଉ ତାର କାନରଟା ପଡ଼ି ଯାଉଛେ। ଏଦେ ଛୋଟ ଛୋଟଟା ଅଛେ, ଦେଖୁନ୍, ବାह, ସୁନ୍ଦର ଲାଗୁଛେ। ଦେଖୁନ୍, ତଲକେ ଗୁଟେ ମୋତି ମାନେ ଲାଗିଛେ। ଷ୍ଟୋନ୍, କୁନ୍ଦନ, ମୋତି ସବୁ କାମ ହେଇଛେ ଏଥିରେ। ଆଉ ଗୁଟେ ଦେଖୁନ୍, ବ୍ଲାକ୍ ଉପରେ ଏଇଟା, ବ୍ଲାକ୍ ଆଉ ହ୍ୱାଇଟ୍ ଗୁଟେ ଦେଖେଇଥିଲି, ଏଇଟା ଆଉ ଗୁଟେ ଅଛେ ଦେଖୁନ୍, ବ୍ଲାକ୍ ଆଉ ହ୍ୱାଇଟ୍ ଷ୍ଟୋନ୍ ଲାଗିଛେ। ଏରେ ତାର କାନରଟା ଦେଖୁନ୍। ଏଟା ବ୍ଲାକ୍‌ରେ, ଏଟା ବୋଧେ ଷ୍ଟୋନ୍ କାମ ହେଇଛେ। ଆଉ ଏଥିରେ କଳା ମୋତିଟେ ଲାଗିଛେ ତଲାରେ, ଏନ୍ତା ଅଛେ। ଏଟା ବି ପିନ୍ଧଲେ ବଢ଼ିଆ ଲାଗ୍ସି। ଏଟା ଦେଖୁନ୍ ଆପଣମାନେ, ନୂଆ ଟାଇପ୍‌ର ଗୁଟେ ଏଟା। ଏଟା ଡ୍ରେସ୍ ହଉ, ଜିନ୍ସ ହଉ, ଯେନ୍ଥିରେ ବି ପିନ୍ଧି ପାରବେ। ଏ ଦେଖୁନ୍, ଏନ୍ତା ଅଛେ ଏଟା। ଚେନ୍ ଏନ୍ତା ଅଛେ, ଯେନ୍ଥିରେ ବି ପିନ୍ଧବେ ସୁନ୍ଦର ଲାଗ୍ବା। ଦେଖୁନ୍, ଡିଜାଇନର ବଲନ୍ ତ। ତାର ଇୟରିଂ ଦେଖୁନ୍, କେତେ ସୁନ୍ଦର ଲାଗୁଛେ ପୁରା। ଏନ୍ତା ହୁକ୍ ଅଛେ, ଏନ୍ତା କରି, ଏନ୍ତା ପିନ୍ଧବେ। ଏନ୍ତା ଦୁଇଟା ଭଲ ଅଛେ ନା? ଇଟାକେ କହେସନ୍, ଯେନ୍ ମୁଇଁ ଏବେ ଦେଖାବି, ବ୍ଲାକ୍ ମେଟାଲ ଯେନ୍ କହେସନ୍। ଇଟା ହ୍ୱାଇଟ୍ ହେ, ନାଇଁ ନାଇଁ, ବ୍ଲାକ୍। ଦେଖୁନ୍, ଏନ୍ତା ଅଛେ। ଚେନ୍ ଶାଢ଼ୀ ଥି ପିନ୍ଧବେ, ଡ୍ରେସ୍ ଥି ପିନ୍ଧବେ, ଘାଗରା ଥି ବି ପିନ୍ଧବେ, ଯେନ୍ଥି ପିନ୍ଧଲେ ବି ଭଲ୍ ଦିଶବା। ତାର ଇୟରିଂଟା ଦେଖୁନ୍, ଏନ୍ତା ଅଛେ। ଆଉ ଏଟା ଏନ୍ତା ମାଲି ସେଟ୍ କହୁନ୍ ତ ଏଟା। ଆଉ ଏଇଟା ଗୋଟେ ଦେଖୁନ୍, ଗୋଲ୍ଡେନ୍ ଉପରେ ଅଛେ। ଏ ଦେ, ଚେନ୍ ଲାଗିଛେ ଏଇଟା ବି। ଏ ଦେ, ଏନ୍ତା ଅଛେ। ମୋର୍ ଟ୍ରାଇପଡ୍ ନାଇଁ ନା, ଏଇଟା ପୁରା ଉପରେ ଲଦିକରି କଲା ବେଲକେ ମୁଇଁ ଭଲସେ ଆପଣମାନଙ୍କୁ ଦେଖେଇ ନାଇଁ ପାରବାର୍। ତାର ଇୟରିଂ ଦେଖୁନ୍ ଏଟା। ମତେ ବସବାର୍ ଲାଗି ବି ସହଜ ନାଇଁ ହେବାର୍। ଏଇଟା ଟ୍ରାଇପଡ୍ ଥିଲେ ଗୋଟେ ଅଲଗା ହେସି, ସବୁ କଲା ବେଲକେ ଉପର ତଲ କରିକି ଦେଖେଇ ପାରବେ। ସବୁ ରଖବ କରବ ବୋଲେ ଅଲଗା ହେସି ସବୁ, ହେଥିର୍ ଲାଗି। ଏଇଟା ଦେଖ, ଏଇଟା ବହୁତ ହାଲକା ହାଲକା ଅଛି, କେନ୍ସିଟା ବେଶୀ ଓଜନ ନାଇନ। ଏଇଟା ଗୋଟେ ମାରି ଦେଖ, ଉଲ୍ଟା ଦେଖ, ଏନ୍ତା ଲକେଟ୍ ଅଛେ ଇଆଡ଼ୁ, ମିରର ଲାଗିଛେ, ଆଉ ସବୁ କଲରର ଏନ୍ତା କାମ ହେଇଛେ। ତାର କାମଟା ଦେଖ, ଏତେ ମିରର ଲାଗିଛେ ଏବେ, ଏନ୍ତା ମିରର ଦେଖ, ଏଥି ବି ଏଟା ମିରର କାମ ହେଇଛେ ଦେ। ମୁଇଁ ଯେନ୍ତା ଦେଖାଲି, ଗୋଲ୍ଡେନଟା ଗୁଟେ ଦେଖାଲି ନି, ହେଥିରଟା ବ୍ଲାକ୍ ମେଟାଲର ଦେଖୁନ୍, ଏଟା ଟିକେ ଅଲଗା ଡିଜାଇନ ଅଛେ। ଏଟା ତିନିଟା କଲର ଅଛେ ଦେଖୁନ୍, ଏ ୱାନ୍, ଟୁ, ଥ୍ରୀ, ଗ୍ରୀନଟା। ଏଟା ବି ଡ୍ରେସ୍ ହଉ, ଜିନ୍ସ ହଉ, ଯେନ୍ଥିରେ ବି ପିନ୍ଧବେ ଭଲ୍ ଦିଶବା ଏଟା। ଆଉ ତାର ଇୟରିଂଟା ଏନ୍ତା ଅଛେ, ଏଟା ବି ହ୍ୟାଙ୍ଗିଂ ବାଲା ହେ। ବହୁତ ହାଲକା ଅଛେ, ଓଜନ ବିଲକୁଲ ନାଇନ। ଭାବୁଥିବେ, ଦିଶୁଥିବେ ହେନ୍ତା ଓଜନ ଅଛେ ବୋଲି, ବିଲକୁଲ ଓଜନ ନାଇନ। ସବୁ ଅଲଗା ଅଲଗା ଜାଗାରୁ କଲେକ୍ସନ କହୁନ୍ ତ, କେନ୍ଟା କେନୁ, କେନ୍ଟା କେନୁ, ସବୁ ହେ ଜାଗାରୁ। ଆଉ ଗୋଟେ ଦେଖୁନ୍, ବଟରଫ୍ଲାଏ ମାଲି। ଇଟା ଦେଖିବେ ବୋଲେ କାଣା ଆଗ କାଳ ଯେନ୍ ଯୁଦ୍ଧ କରୁଥିଲେ ସୈନ୍ୟମାନେ ହେନ୍ତା ପିନ୍ଧୁଥିଲେ, ହେନ୍ତା ଟାଇପର ଦିଶୁଛେ। ଲେକିନ୍ ଦେଖୁନ୍, ମାଲି ଏ। ଏଟା ବି ବଟରଫ୍ଲାଏ ଅଛେ, ଏଟା ବି ସୁନ୍ଦର ଲାଗ୍ସି। ଏ ଡ୍ରେସ୍ ସବୁଥିରେ ଏଇଟା ପିନ୍ଧି ପାରବେ, ଦରକାର ପଡ଼ଲେ ଶାଢ଼ୀରେ ବି ପିନ୍ଧି ପାରବେ। ଏଟା ମତେ ଗୋଟେ ଗୋଟେ ଧରଉଛେ, ମୁଇଁ ଆପଣଙ୍କୁ ଦେଖଉଛେ ଏଇଟା। ଏଇଟା ବନାଲାଟା କି? ଏଟା ଥିଲା ଅଲଗା ଡିଜାଇନ, ସେ ବନେଇଛି। ଏଇଟା ଟିକେ ଥିଲା, ଏଇଟା ଛିଡ଼ି ଯାଇଥିଲା। ଏଟାକେ ଫେର୍ ବନା ହେଇଛେ ଦେଖୁନ୍। ଛିଡ଼ି ନୂଆ ଥିଲା ପୁରା। ନୂଆ ଥିଲା, ନୂଆ ଥିଲା, ଛୋଟ ସାଇଜର ଥିଲା ଏଇଟା ଟିକେ ବୋଧେ। ଏଟା ଟିକେ ବଡ଼ କରାହେଇଛେ ଦେଖୁନ୍। ମୁଇଁ ଯେନ୍ କହିଥିଲି ତାର୍ ସାଙ୍ଗ ଯେନ୍ ସ୍ମିତା, ସେଇଟା ବନାସି। ମୁଇଁ ତାର୍ ଘରକେ ଯାଇ ନାଇଁ ପାରବାର୍, ଆପଣମାନଙ୍କୁ ସିଓର ଦେଖାବି। ଏଟା ବ୍ରହ୍ମକମଲର ଯେନ୍ କହିଥିଲା, ଏଟା ସବୁ ନା କପଡ଼ା ଏ, ସୂତା। ଏଇ ଯେନ୍ ଗୁଠଲି ଗୁଠଲି ଦେଖୁଛନ୍, ସବୁ ସୂତା କାମ ହେଇଛେ। ଆଉ ଏଇଟା ଲକେଟଟା ଦେଖୁନ୍, ଏ ଲକେଟଟା ଏଟା ଅଛେ ଏନ୍ତା। ଏଟା ବି ବଢ଼ିଆ ଲାଗୁଛେ ଦେଖୁନ୍। ଏ ଦେଖ, ଏନ୍ତାଟା। ତାର ଇୟରିଙ୍ଗ ବି ଦେଖୁନ୍, ଘୁଙ୍ଗୁରୁ ଟାଇପର ବାଜୁଛେ, କେତେ ଭଲ୍ ଲାଗୁଛେ। ଟିକେ ଖସବା କେତେ? ଇଟା ଦେଖୁନ୍, ଗୁଟେ ଆମର୍ ଏନକେ ଯାତ୍ରା ଆଏସି, ଯାତ୍ରା ଯେନ୍ କହେସନ୍, ସବକର୍ ଆଡ଼େ ଆସୁଥିବା, ସେନୁ ଇଟା କିଣା ହେଇଥିଲା ଦେଖୁନ୍। ଏନ୍ତାଟା। ଇଟା ବି ବହୁତ ହାଲକା ଅଛେ ଦେଖୁନ୍। ଇଟା ପୁରା ମେଟାଲ ଟାଇପର ଆଏ, ଯେ ବହୁତ ହାଲକା ଅଛେ, ଓଜନ ନାଇନ। ଦେଖୁନ୍, ପିନ୍ଧବାର୍ ଲାଗି ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏନ୍ତା ତାର ଇୟରିଙ୍ଗ ମୁଇଁ ଦେଖଉଛେ ଆପଣଙ୍କୁ। ଦେଖ, ତାର ଇୟରିଙ୍ଗ। ଇୟରିଙ୍ଗରେ କାଣା ଅଛେ ଦେଖି ପାରବେ ବୋଇଲେ ଦେଖୁନ୍। ଖୋଲି ଯାଉଛେ। ଛୋଟିଆ ଛୋଟିଆ ହାତୀ ଅଛନ୍। ଆଉ ଏଥିରେ ଇ ଲକେଟରେ ତ ମୁଇଁ ଭୁଲି ଗଲି କାଣା ଅଛେ କହେବାର୍ ଲାଗି। ଭଲସେ ଦେଖୁନ୍। ବସିଛନ୍ ମା ଆମର୍, ହାତୀଙ୍କ ସାଙ୍ଗରେ ବସିଛନ୍। ଭଲ୍ ଲାଗୁଛେ ନି? ଘୁଙ୍ଗୁରୁ ଅଛେ, ଛମ୍ ଛମ୍ କରୁଛେ, ବଢ଼ିଆ ଲାଗୁଛେ। ଆଉ ଗୁଟେ ବି ଇଟା ହେଇ ବଟରଫ୍ଲାଏ ବାଲା ପାଇଲି। ଇଟା ଦେଖୁନ୍, ମଲ୍ଟି କଲର ଉପରେ, ଯେନ୍ସି ବି ଶାଢ଼ୀ ସାଙ୍ଗେ ପିନ୍ଧି ପାରବେ। ଦେଖୁନ୍, ଏଥିରେ ବି ବଟରଫ୍ଲାଏ ଲାଗିଛେ ଆଉ ମୋତି ଲାଗିଛେ। ମୋତି ତ ନୁହେଁ, ପଥର ଟାଇପର ଏଇଟା। ଦେଖୁନ୍, ଏଟା କାନଫୁଲ ବି ବଟରଫ୍ଲାଏ ଏନ୍ତା ଅଛେ। ଆଉ ଗୋଟେ ଦେଖଉଛେଁ, ଦେଖୁନ୍, ଏଟା କେନ୍ଥିରେ? ଏଟା କାଠରଟା। ଦେଖୁନ୍, ଏଟା ମଲ୍ଟି କଲର ଅଛେ। ଏଟା ନାସିକ ରୁଣା ହେଇଛେ, ଦେଖୁନ୍, ଯେ ଶିରିଡ଼ି ଯାଇଥିଲେ ବୋଲେ ସେ ଟାଇମରେ ତାର ଇୟରିଙ୍ଗ। ଏଟା ବରଗଡ଼ଟା ସେ ପିନ୍ଧସି ଏନ୍ତା, ତାକେ ଭଲ୍ ଲାଗ୍ସି। ଏଟା ପିନ୍ଧବେ ବୋଲେ ବି ଦେଖୁନ୍, ଏନ୍ତା କରି ଡ୍ରେସରେ ବି, ଶାଢ଼ୀରେ ବି ଭଲ୍ ଦିଶବା। ହେଭି ଶାଢ଼ୀ ନାଇଁ ହେଇଥିବା, ଟିକେ ହାଲକା ଶାଢ଼ୀ ହେଇଥିବା, ସେଇଥି ପିନ୍ଧବେ, ବହୁତ ବଢ଼ିଆ ଲାଗ୍ବା ଏଟା। ଏନ୍ତା ତ ଏଇଟା ବି ଉଡ଼ାନ ଦେଖୁନ୍, ଏନ୍ତା ଟାଇପର। ଏବେ ଆଉ ଗୁଟେ ଅଛି ଏଟା, ଦେଖୁନ୍। ଏଥିରେ ଏନ୍ତା ଲାଗିଛେ ଯେ, କେତେ ସାଇନିଂ ଅଛେ ଦେଖୁନ୍। ଭଲ୍ ଲାଗୁଛେ ନାଇଁ? ଆଉ ଏଥିରେ ଲାଗିଛେ ଛୋଟିଆ ଛୋଟିଆ କାଠର କାମ, ମାନେ କାଠ ଉପରେ ସବୁ କାମ ହେଇଛେ ଏଟା। ଆଉ ଗୁଟେ ମାଲି ଦେଖଉଛେଁ, ଦେଖୁନ୍ ଏଟା। ଏଟା କେନ୍ତି ପିନ୍ଧଲେ ଭଲ୍ ଦିଶବା ଯେ ଆପଣମାନେ କହୁନ୍। ଦେଖୁନ୍, ଏନ୍ତା କରି ପିନ୍ଧବେ। ଏଟା ଡ୍ରେସ୍ ହଉ, ଶାଢ଼ୀ, ପ୍ଲେନ୍ ଶାଢ଼ୀ ହଉ, ଯେନ୍ଥିରେ ବି ପିନ୍ଧି ପାରବେ। ଭଲ୍ ଲାଗୁଛେ କି କାଣା ଯେ କହେବେ। ଆଜିକାଲି ଯେନ୍ ଟିଭି ସିରିଏଲ୍ ମାନକୁ ଯେନ୍ ପିନ୍ଧୁଛନ୍, ଆଘ ବି ପିନ୍ଧୁଥିଲେ, ହେନ୍ତା ଟାଇପର ଲାଗୁଛେ। ଏନ୍ତା ଦୁଇଟା ଅଛେ, ଏଟା ବ୍ଲାକ୍ ଟା ଗୁଟେ ଅଛେ, ଆଉ ହ୍ୱାଇଟ୍ ଟା ଗୁଟେ ବି ଅଛେ। ଏଟା ରଖ, ଏଟା। ଦେଖୁନ୍, ହ୍ୱାଇଟ୍ ଥିର୍ କାନଫୁଲଟା ଦେଖେଇ ଦଉଛେ ମୁଇଁ ଆପଣଙ୍କୁ। ଆଉ ମାଲିଟା ସେମ୍ ଟୁ ସେମ୍ ହେନ୍ତା ଏ। ଏ ଦେଖୁନ୍। ଏନ୍ତା କରି ପିନ୍ଧବେ, ବଢ଼ିଆ ଲାଗ୍ବା ଏଟା ପିନ୍ଧଲେ ବି। ଦିଶୁଛେ କି ନି ଆପଣମାନଙ୍କୁ? ଆଜି ଏତ୍କି ଥିବା କି ଆଉ ଦେଖାମା କହୁନ୍? ବୋର୍ ହେଇଯାଇଥିବେ ନ ମୋର୍ ହିସାବ ଥି। ଆଉ ଗୁଟେ ଦେଖେଇ ଦଉଛେଁ, ଏତ୍କି ଥିରେ ରଖମା, ଫେର୍ କାଲକେ ଅଧା ଦେଖାମି ନା। ଦେଖୁନ୍, ଏଟା ପ୍ଲାଷ୍ଟିକ୍ ଉପରେ ହେଇଛେ। ଦେଖୁନ୍, କେତେ ସାଇନିଂ ଅଛେ ଦେଖୁନ୍। ଆଉ ମଝିରେ ବୋଧେ ଷ୍ଟୋନ୍ର କାମ ଗୁଟେ ଗୁଟେ ହେଇଛେ। ଆଉ ସେ ତାର୍ ୱେର୍ ଯେନ୍ ନାଇଁ ଥିସି ହେନ୍ତା, ହେନ୍ତା ଥି ଏଟା କରାହେଇଛେ ଦେଖୁନ୍। ଏଥିରେ କାନଫୁଲ ନାଇଁ ନ, ଏଟା ଆପଣ ଯେନ୍ସି ବି କାନଫୁଲ ଥି ପିନ୍ଧି ପାରବେ। ଆଉ ଗୋଟେ ଏଇଟା ଦେଖୁନ୍, ଲକେଟଟା ଦେଖଉଛେ ଆପଣଙ୍କୁ, ଷ୍ଟୋନ୍ ଉପରେ ଏନ୍ତା ଚେନ୍ ଥି, କେନ୍ସି ଥି ବି ଆପଣମାନେ ପିନ୍ଧି ପାରବେ। ଆଉ ଏନ୍ତା ପଛଆଡ଼େ ଏନ୍ତା ପଥର ଲାଗିଛି। ଆଜି ତ ମୁଇଁ କେତେଟେ ଦେଖେଇଦେଲି ନ, ମୋର୍ ହେନ୍ତା ହି 10-15 ମିନିଟ୍ ହେଇଯିବା। ଆହୁରି ବହୁତଟେ ଜୁଏଲାରୀ ଅଛେ, ମୁଇଁ ଆପଣଙ୍କୁ ଦେଖଉଛେ। ଏ ଦେଖୁନ୍, ଆହୁରି ଏବେ ଏତ୍କି ଅଛେ ତା। ମୁଇଁ ଉଠେଇ ବି ନାଇଁ। ମୋର୍ ମୋବାଇଲଟା ପଡ଼ିଗଲା, ମୁଇଁ ଦେଖଉଛେ। ଦେଖାବି ହେଟା। ଆଜି ଏତ୍କିରେ ଥାଉ। ଯଦି ଆଜିର ବ୍ଲଗ ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍ ଗୁଟେ କରବାଟା ନାଇଁ ଭୁଲବେ, କମେଣ୍ଟ କରବାଟା ନାଇଁ ଭୁଲବେ, ସେୟାର କରବାଟା ନାଇଁ ଭୁଲବେ। ସିଓର ଲାଇକ୍ ଟେ କରିଦେବେ। କେତେ ମେହନତ କରିକି ମୁଇଁ ଆପଣମାନଙ୍କୁ ଦେଖାଲି। ସବୁ ପୁରୁଣା ଜିନିଷ ଭିତରେ ରଖା ହେଇଥିଲା। ଏଇଟା ମୁଇଁ ଆଘରଟା ମାନେ ସବୁ ଦେଖେଇଛେଁ, ଆଉ ଲେଟେଷ୍ଟଟା ଆହୁରି ବି ଭଲ୍ ଭଲ୍ ଡିଜାଇନ ଅଛେ, ମୁଇଁ ଆପଣଙ୍କୁ ଦେଖାବି, କାଲକେ ଦେଖାବି ସେଟା। ଠିକ୍ ଅଛେ, ଆଜି ବ୍ଲଗ ଇନେ ରଖୁଛେଁ। ସିଓର ଲାଇକ୍ ଟେ କରବେ। ଆଉ ଆପଣ ଯେନ୍ ନୂଆ, ଯେନ୍ ମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି, ପ୍ଲିଜ ସବସ୍କ୍ରାଇବ କରି ପକଉନ୍। ଆଉ ବେଲ୍ ଆଇକନ୍ କେ ଯାଇକିନା ଅଲ୍ କେ ଦବେଇ ଦେଲେ ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ବି, ଆପଣମାନେ ନୋଟିଫିକେସନ୍ ପହଞ୍ଚିଯିବା ଆପଣ ପାଖେ, ଆପଣମାନେ ଦେଖିପାରବେ। ଠିକ୍ ଅଛେ, ବାଏ। କେନ୍ତା ଲାଗଲା ସିଓର କହେବେ।